ଛୋଟ୍‌ରୁ ବଡ଼୍ ଯାଏ ଇ ଜଲଖିଆକେ ଖାଏବାର୍ ଲାଗି ପସନ୍ଦ କରବେ। ଖାସ୍ କରିକି ଛୁଆମାନେ ବେଶୀ ଭଲ୍ ପାଏବେ। ଇ ଜଲଖିଆକେ ଖାଏବାର୍ ଲାଗି ଏତେ ସୁଆଦିଆ ଲାଗ୍‌ବା ଯେ ଛୁଆମାନେ ବାହାରୁ ଫାଷ୍ଟଫୁଡ୍ ଖାଏବାର୍ ଲାଗି ଇଚ୍ଛା ବି ନି କରନ୍। ଆଉ ସବୁବେଲେ ଇ ଜଲଖିଆକେ ଖାଏବାର୍ ଲାଗି ଡିମାଣ୍ଡ କରବେ। ଇ ଟେଷ୍ଟି ପିଠାକେ ବନାବାର୍ ଲାଗି ନା ତ ଅଟା ଚଟକିବାର୍ ଲାଗି ପଡ଼ବା, ନା ତ ବେଲବାର୍ ଲାଗି। କମ୍ ଟାଇମରେ ବିନା ଝଞ୍ଝଟ୍‌ରେ ଆଜିର ଇ ସୁଆଦିଆ ପିଠାକେ ଆପଣ ଘରେ ବନେଇ ପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ଜଲଖିଆକେ ବନାବାର୍ ଲାଗି ଷ୍ଟଫିଂ ବା ପୁରଟେ ତିଆରି କର୍ମା। ତାର୍ ଲାଗି ଗୋଟେ ପ୍ୟାନ୍‌ଟେ ମୁଇଁ ବସେଇ ଦେଇଛେଁ, ସେଥିରେ 2 ଚାମଚ ମୁଇଁ ରିଫାଇନ୍ ତେଲ୍ ଦେଇଦେବି। ତେଲ୍‌କେ ପ୍ୟାନ୍‌ର ସବୁଆଡ଼େ ଟିକେ ବୁଲେଇ ଦେମା। ସେଟା ଭଲ୍ ଭାବେ ଗରମ ହେଲା ପରେ ମୁଇଁ ଏନେ ନେଇଛେଁ ମସରୁମ୍। ମସରୁମ୍‌କେ ମୁଇଁ ଛୋଟ ଛୋଟ କାଟି ଦେଇଥିଲି, ଭଲ୍ ଭାବେ ସଫା କରି ଦେଇଛେଁ ଆଉ ତାକେ ଦୁଇଥର ଧୋଇ ଦେଇଛେଁ। ସେଥିରେ ଦେଇଦେମା ହଲ୍‌ଦି ଅଧା ଚାମଚ ଆଉ ତାକେ ଭାଜି ନେମା। ମୁଇଁ ଆଜିର ଜଲଖିଆ ଲାଗି ମସରୁମ୍‌ର ଷ୍ଟଫିଂ ବନଉଛେଁ। ଯଦି ଆପଣ ଚାହିଁବେ ବେଲେ ଅଣ୍ଡାର ବନେଇ ପାରବେ, ଫୁଲକୋବିରେ ବନେଇ ପାରବେ, ୟା ତ ବନ୍ଧାକୋବିରେ ବି ଆପଣ ବନେଇ ପାରବେ। ଏବେ ମସରୁମ୍‌କେ ଭାଜଲା ବେଲେ ଗ୍ୟାସ୍‌ର ଆଁଚଟାକେ ମୁଇଁ ହାଇରେ ରଖିଦେଇଛେଁ, କାଏଁଯେ କି ଆମେ ଯେତେବେଲେ ବି ମସରୁମ୍‌ଟାକେ ଭାଜସୁଁ, ସେଥିରୁ ଟିକେ ପାଣି ରିଲିଜ୍ କରସି, ତ ତାକେ ଶୁଖାବାର୍ ଲାଗି ମୁଇଁ ଏନେ ହାଇ ଫ୍ଲେମ୍‌ରେ ଭାଜିଦେବି। ତ ଇନେ ମୁଇଁ କଭର୍ କରିଦଉଛେଁ, କଭର୍ କରି କରି ଆମେ ମସରୁମ୍‌ଟାକେ ଶୁଖାବାର୍ ଯାଏ ଭାଜିଦେମା। ତ ଇନେ ଦେଖିପାରୁଥିବେ, କିଛି ମିନିଟ୍ ପରେ ଆମର୍ ସବୁ ପାଣି ମସରୁମ୍‌ରୁ ଶୁଖି ଯାଇଛେ। ତ ଇନେ ଦେଖିପାରୁଥିବେ, ପୁରା ଡ୍ରାଏ ହେଇଯାଇଛେ ଆମର୍ ମସରୁମ୍। ତ ଏବେ ଆମେ ଗ୍ୟାସ୍‌ଟାକେ ବନ୍ଦ କରିଦେମା ଆଉ ମସରୁମ୍‌କେ ଆମେ ଗୋଟେ ପ୍ଲେଟ୍‌ରେ ବାହାର କରିଦେମା ଆଉ ତାକେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ମସରୁମ୍‌ରେ ମୁଇଁ ନୁନ୍‌ଟାକେ ନି ଦେଇ, ଯଦି ଆପଣ ଚାହିଁବେ ବେଲେ ମସରୁମ୍‌ର କ୍ୱାଣ୍ଟିଟି ହିସାବରେ ଆପଣ ଇ ଜାଗାରେ ନୁନ୍‌ଟାକେ ଆଡ୍ କରିପାରବେ। ତ ଇନେ ଦେଖିପାରୁଥିବେ, ସେଇ ପ୍ୟାନ୍‌ରେ ମୁଇଁ ତେଲ୍ ଦେଇ ଦେଇଛେଁ, ରିଫାଇନ୍ ତେଲ୍ 1ରୁ 2 ଚାମଚ। ସେଥିରେ ମୁଇଁ ଜିରା ହାଫ୍ ଚାମଚ ଦେଇ ଦେଇଛେଁ। ଭାଜି ହେଲା ପରେ ମୁଇଁ ଇନେ ନେଇଛେଁ କିଛି ପରିବା। ତ ଇନେ ମୁଇଁ ଗାଜର ନେଇଛେଁ, କ୍ୟାପ୍ସିକମ୍ ନେଇଛେଁ, ବିଟରୁଟ୍ ନେଇଛେଁ ଆଉ ପିଆଜ ନେଇଛେଁ। ପିଆଜକେ ଆମେ ଫାର୍ଷ୍ଟ ଦେଇଦେମା। ପିଆଜକେ ଆମେ ପହେଲା ଭାଜିଦେମା, ଟିକେ ହାଲକା କଲର୍ ଚେଞ୍ଜ ହେବାର୍ ଯାଏ। ତ ଇନେ ମୁଇଁ ପିଆଜ ଦେଇକରି ଟିକେ ହାଲକା କଲର୍ ଚେଞ୍ଜ ହେବାର୍ ଯାଏ ଭାଜିଦେବି। ଆପଣ ଇନେ ଆପଣଙ୍କର ମନ ପସନ୍ଦର କେନ୍ସି ବି ପରିବା ଏଥିରେ ଆଡ୍ କରିପାରବେ। ତ ଇନେ ଦେଖିପାରୁଥିବେ, ପିଆଜ ଆମର ଟିକେ ହାଲକା ଭାଜି ଯାଇଛେ, ତାର କଲର୍ ବି ଚେଞ୍ଜ ହେଇଯାଇଛେ। ଏବେ ଆମେ ବାକି ସବୁ ଯେନ୍ ପରିବା ଥିଲା, ସେ ସବୁକେ ଆମେ ଏଥିରେ ଦେଇଦେମା। ତ ଇନେ ମୁଇଁ ସବୁ ପରିବାକେ ଏକା ସାଙ୍ଗେ ଦେଇ ଦଉଛେଁ, କାଏଁଯେ କି ବିଟରୁଟ୍ ଆଉ ଯେନ୍ ଗାଜର ଅଛେ, ସେଟା ବି ସିଝବାର୍ ଲାଗି ଟାଇମ୍ ଲାଗ୍‌ବା। ତ ସବୁଟାକେ ମୁଇଁ ଇନେ ଏକା ସାଙ୍ଗେ ଦେଇ ଦଉଛେଁ ଆଉ ତାକେ ମିଡିୟମ୍ ଫ୍ଲେମ୍‌ରେ ଆମେ ତାକେ ଭାଜିଦେମା ଟିକେ ହାଲକା ସିଝବାର୍ ଯାଏ। ଇନେ ମୁଇଁ ସବୁ ପରିବାକେ ଛୋଟ ଛୋଟ କାଟି କରି ନେଇଛେଁ। ଯଦି ଆପଣ ଚାହିଁବେ ବେଲେ ଗାଜରକେ ଆଉ ବିଟରୁଟ୍‌କେ ଆପଣ ଗ୍ରେଟ୍ କରି କରି ବି ନେଇ ପାରବେ। ତ ଇନେ ଦେଖିପାରୁଥିବେ, ଟିକେ ହାଲକା ଭାଜି ହେଇଯାଇଛେ। ହାଲକା ସିଝି ଗଲା ପରେ ମୁଇଁ ଏଥିରେ ଦେଇଦେବି ଅଦା ଲସୁନର ପେଷ୍ଟ। ତାର ସାଙ୍ଗେ ଦୁଇଟା କଞ୍ଚା ଲଙ୍କା ନେଇଛେଁ ଛୋଟ ଛୋଟ କାଟି କରି। ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି, ଅଧା ଚାମଚ ମୁଇଁ ହଲ୍‌ଦି ଦେଇଦେବି, ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି, ଧନିଆ ପାଉଡର ଅଧା ଚାମଚ ଦେବି, ଆଉ ଜିରା ପାଉଡର ଇନେ ନେଇଛେଁ ଅଧା ଚାମଚ, ଆଉ ତାର ସାଙ୍ଗେ ମୁଇଁ ନେଇଛେଁ ଚିକେନ ମସଲା ଟିକେ। ଆପଣ ଚାହିଁଲେ ଇ ଜାଗାରେ ମ୍ୟାଗି ମସଲା ବି ଦେଇପାରବେ। ଏବେ ସବୁ ପାଉଡର ମସଲାକେ ଦେଇ ସାରଲା ପରେ 2 ମିନିଟ୍ ଆମେ ଭାଜିଦେମା ବିନା ପାଣି ଦେଇକରି। ପାଉଡର ମସଲାକେ ଦେଇକରି ଯେତେବେଲେ ଭାଜବେ, ଆପଣ ଗ୍ୟାସ୍‌ର ଆଁଚଟାକେ ଲୋ ଟୁ ମିଡିୟମରେ ରଖିଥିବେ। ଇନେ 2 ମିନିଟ୍ ପରେ ମୁଇଁ ଯେନ୍ ମସରୁମ୍ ଭାଜି କରି ରଖିଥିଲି, ମସରୁମ୍‌ଟାକେ ମୁଇଁ ଦେଇ ଦେଇଛେଁ। ଆଉ ମସରୁମ୍‌କେ ଦେଇକରି ଆମେ ତାକେ ଭଲ୍ ଭାବେ ଭାଜିଦେମା। ତ ଇନେ ଆପଣ ଦେଖିପାରୁଥିବେ, ମସରୁମ୍‌ରୁ ପାଣି ବିଲକୁଲ ବି ନି ବାହାରି, କାଏଁଯେ କି ମୁଇଁ ଶୁଖେଇ ଦେଇଥିଲି ଭାଜଲା ବେଲେ। ଏବେ ଇନେ 2 ଚାମଚ ଆମେ ପାଣି ଦେଇଦେମା, ତାକି ଆମର ଯେନ୍ ଗାଜର ଅଛେ, ବିଟ୍ ଅଛେ, ସେଟା ଭଲ୍ ଭାବେ ଆମର ସଫ୍ଟ ହେଇଯିବା। ତ ଇନେ ପାଣି ଦେଇ ଦେଇଛେଁ, ଏବେ ଆମେ ତାକେ କଭର କରିଦେମା ଆଉ ସଫ୍ଟ ହେବାର ଯାଏ ତାକେ ଆମେ ସିଝେଇ ଦେମା। ତ ଇନେ ଦେଖିପାରୁଥିବେ, ମୁଇଁ କଭର କରିଦେଇଥିଲି ଆଉ ଇନେ ଆମର ଯେନ୍ ପୁର ଅଛେ, ସେଟା ବି ରେଡି ହେଇଯାଇଛେ। ଗାଜର ଆଉ ବିଟରୁଟ୍ ଭଲ୍ ଭାବେ ସିଝି ଯାଇଛେ, ଆମର କ୍ୟାପ୍ସିକମ୍ ଯେନ୍ ଥିଲା, ସେଟା ବି ସଫ୍ଟ ହେଇଯାଇଛେ। ତ ଏବେ ଆମେ ଗ୍ୟାସ୍‌କେ ବନ୍ଦ କରିଦେମା ଆଉ ଇଟା ରେଡି ହେଇଯାଇଛେ ଆମର ଷ୍ଟଫିଂ। ତ ଏବେ ଆମେ ଷ୍ଟଫିଂକେ ରଖିଦେମା ସାଇଡ୍‌ରେ ଆଉ ତାକେ ଥଣ୍ଡା ହେବାର ଲାଗି ଛାଡ଼ିଦେମା। ଏବେ ଆମେ ଯିମା ନେକ୍ସଟ ଷ୍ଟେପ୍‌କେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଗୁଟେ ବାଉଲଟେ ନେଇଛେଁ, ସେଥିରେ ମୁଇଁ ନଉଛେଁ ମଇଦା। ତ ମଇଦା ଇନେ ମୁଇଁ 2 କପ୍ ନଉଛେଁ, 2 କପ୍‌ରୁ ଟିକେ କମ୍ ଅଛେ। ତ ଇନେ ମୁଇଁ 1 କପ୍ ଦେଲି, ଆଉ ଇନେ ମୁଇଁ ନଉଛେଁ ଟିକେ 1 କପ୍‌ରୁ ଟିକେ କମ୍ ଅଛେ। ଆପଣ ମଇଦା ଜାଗାରେ ଅଟାରେ ବି ଇ ପିଠାକେ ବନେଇ ପାରବେ। ଏବେ ସ୍ୱାଦ ଅନୁସାରେ ମୁଇଁ ଏଥିରେ ନୁନ୍ ଦେଇଦେବି ଆଉ ତାକେ ଭଲ୍ ଭାବେ ଶୁଖା ପହେଲା ଆମେ ଗୁଲେଇ ନେମା। ଏବେ ଆମେ ଟିକେ ଟିକେ ପାଣି ଦେଇକରି ପତଲା ବେଟରଟେ ବା ଘୋଲଟେ ତିଆରି କର୍ମା। ଏକା ସାଙ୍ଗେ ପାଣିକେ ନି ଦେବେ, ନହେଲେ ଲମ୍ପସ ହେଇଯିବା ବା ଗୋଟା ରହିଯିବା। ସେଥିଲାଗି ଆପଣ ଟିକେ ଟିକେ ପାଣି ଦେବେ ଆଉ ପତଲା ଘୋଲଟେ ଆପଣ ତିଆରି କରବେ। ଇ ଜଲଖିଆ ଲାଗି ଆମକେ ପତଲା ଘୋଲର ଦରକାର ଅଛି। ଇନେ 2 କପ୍ ମଇଦା ଲାଗି କେତେ ପାଣି ଲାଗଲା ଯେ ମୁଇଁ ଲାଷ୍ଟରେ ବତାବି। ତ ଇନେ ଆପଣ ଦେଖିପାରୁଥିବେ, ଆମର ବେଟର ପୁରା ଭାବେ ରେଡି ହେଇଯାଇଛେ ଆଉ କେତେ ପତଲା ରଖିଛେ ଆପଣ ଦେଖିପାରୁଥିବେ। ଇନେ ଆମକେ ବେଟର ଲାଗି ଲାଗିଗଲା ଗୋଟେ ଗ୍ଲାସ ପାଣି ବା 2 କପ୍ ପାଣି, ମାନେ 2 କପ୍ ମଇଦାରେ 2 କପ୍ ପାଣି ଲାଗିଗଲା। ପତଲା। ତ ଇନେ ଦେଖିପାରୁଥିବେ ଆପଣ, ବେଟରରୁ ଆପଣ ଜାଣିପାରୁଥିବେ ଆମକେ ବେଟରଟା କେତେ ପତଲା ରଖି ଲାଗ୍ବା ଯେ। ତ ସେଇ ହିସାବରେ ଆପଣ ବେଟରଟାକେ ବନେଇ ନେବେ। ଇନେ ଗ୍ୟାସରେ ଗୋଟେ ପ୍ୟାନ୍ଟେ ଗରମ ହେବା ଲାଗି ରଖି ଦେଇଥିଲି। ଏବେ ଗ୍ୟାସର ଆଞ୍ଚଟାକେ ଆମେ ଲୋରେ ରଖିଦେମା। ପ୍ୟାନ୍ରେ ଦୁଇ ଡ୍ରପ୍ ଆମେ ତେଲ୍ ଦେଇଦେମା, ତାକେ ଭଲ ଭାବେ ଗ୍ରୀସ୍ କରିଦେମା। ବେଶୀ ତେଲର ଦରକାର ନି ଲାଗେ। ଏବେ ବେଟରରୁ ଆମେ ଗୋଟେ ଚାମଚ ନେମା ଆଉ ତାକେ ରାଉଣ୍ଡ ସେପ୍ କରିଦେମା। ଗୋଟେ ଚାମଚରୁ ଆପଣ ଅଧିକା ବେଟର ଏଥିରେ ନି ଦେବେ। ଆଉ ଯଦି ଆପଣ ଚାହିଁବେ ବୋଲେ ତାୱାରେ ବି ଆପଣ ଇ ପିଠାକେ ବନେଇ ପାରବେ। ଇନେ ଗ୍ୟାସର ଆଞ୍ଚଟାକେ ଆପଣ ହାଇରେ ବିଲକୁଲ ବି ନି ରଖବେ, ଲୋ ଫ୍ଲେମରେ ହିଁ ଇ ପିଠାକେ ବନାବେ। ଦେଖବେ, କିଛି ସେକେଣ୍ଡ ପରେ ଆମର ପିଠାଟା ଶୁଖଲା ବାଗିର ହେଇଯିବା, ତ ଆପଣ ଜାଣିନେବେ କି ଆମର ପିଠାଟା ଭଲ ଭାବେ ସିଝି ଯାଇଛେ। ଯେତେବେଲେ ଭଲ ଭାବେ ଟିକେ ସିଝିଯିବା, ଉପର ଶୁଖା ହେଇଯିବା, ତାର ଉପରେ ଆପଣ ଟିକେ ତେଲ ଗ୍ରୀସ୍ କରିଦେବେ ଆଉ ତାକେ ପଲଟେଇ ନେବେ। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେଁ। ଏବେ ଆମେ ଯେନ୍ ଷ୍ଟଫିଂ ବନେଇଥିଲା ବା ପୁର ବନେଇଥିଲା, ସେ ପୁରରୁ ଗୋଟେ ଚାମଚ ଆମେ ଦେଇଦେମା ଆଉ ତାକେ ଆମେ ଫୋଲ୍ଡ କରିନେମା। ଯଦି ଇ ଜାଗାରେ ଆପଣଙ୍କର ପିଠା ଯଦି ବଡ଼ ଅଛେ, ତ ଆପଣ ପୁର ଟିକେ ଆପଣ ଅଧିକା ନେଇଥିବେ, ଖାଇବାର ଲାଗି ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ଏବେ ଫୋଲ୍ଡ କରି ସାରିଲା ପରେ ଆମେ ତାର ଉପରେ ଟିକେ ତେଲ ଦେଇଦେମା, ଗ୍ରୀସ୍ କରିଦେମା, ତାକି ଆମର ଯେନ୍ ପିଠା ଅଛେ, ଉପରଟା ଟିକେ କ୍ରିସ୍ପି ହେଇଯିବା ସେକଲା ପରେ। ତ ଇନେ ଦେଖିପାରୁଥିବେ, ଦୁହି ପଟଟାକେ ମୁଇଁ ଭଲ ଭାବେ ସେକିଦେବି ଆଉ ଦୁହି ପଟେ ମୁଇଁ ତେଲ ଟିକେ ଟିକେ ଦେଇଦେବି। ତ ଆମର ପିଠାଟା ବହୁତ ସୁଆଦିଆ ବନବା। ତ ଇନେ ମୁଇଁ ତେଲକେ ଦେଇ ଦେଇଛେଁ, ଭଲ ଭାବେ ଘସି ଦେଇଛେଁ। ଏବେ ଆମେ ଯେନ୍ ସାଇଡଟା ଥିଲା, ଯେନ୍ ଫୋଲ୍ଡ କରିଥିଲା, ସେ ଜାଗାକେ ଆମେ ଟିକେ ହାଲକା ପ୍ରେସ୍ କରିଦେମା, ତାକି ଆମର ଷ୍ଟଫିଂଟା ବା ପୁରଟା ବାହାରକେ ନି ଆସବା, ସେଟା ଭଲ ଭାବେ ସେଟ୍ ହେଇଯିବା। ତ ଇନେ ଦେଖିପାରୁଥିବେ, କଲର ବହୁତ ବଢ଼ିଆ ଚେଞ୍ଜ ହେଇଯାଇଛେ, ସେଟା ଟିକେ ହାଲକା କ୍ରିସ୍ପି ହେଇଯାଇଛେ। ଆଉ ଇନେ ଆମର ଗୋଟେ ପିଠା ବନିକରି ରେଡି ହେଇଯାଇଛେ। ତ ଏବେ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ବନେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଡୁଆ ହିଁ ଦଉଛେଁ, ଅଧିକା ନି ଦେବା। ଯଦି ଆପଣ ଚାହିଁବେ ବୋଲେ ପିଠାକେ ଟିକେ ବଡ଼ ଆକାରରେ ବି ବନେଇ ପାରବେ। ଆଉ ପିଠାକେ ଯଦି ଆପଣ ବଡ଼ ବନଉଛନ୍, ତ ଷ୍ଟଫିଂ ବି ଆପଣ ଇନେ 2 ଚାମଚ ଦେବେ। ଇନେ କିଛି ସେକେଣ୍ଡ ପରେ ଆପଣ ଦେଖିପାରୁଥିବେ, ପିଠା ଟିକେ ଶୁଖା ହେଇଯାଇଛେ। ତ ଏବେ ମୁଇଁ ତାକେ ପଲଟେଇ ଦେବି। ଏବେ ଷ୍ଟଫିଂରୁ ଆମେ ଗୋଟେ ଚାମଚ ଦେଇଦେମା। ଆଉ ସାଇଡଟା ଟିକେ ଆପଣ ଗ୍ୟାପ୍ ରଖିଥିବେ, ତାକି ଆପଣ ଫୋଲ୍ଡ କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଷ୍ଟଫିଂକେ ଦେଇ ଦେଇଛେଁ। ଏବେ ଗୋଟେ ସାଇଡଟାକେ ଆମେ ଧରିକରି ତାକେ ଫୋଲ୍ଡ କରିଦେମା। ଦେଖିପାରୁଥିବେ, ମୁଇଁ ଭିଡିଓରେ ଯେନ୍ତା ଦେଖଉଛେଁ। ଏବେ ଆମେ ଟିକେ ସ୍ପାଚୁଲାରେ ଟିକେ ପ୍ରେସ୍ କରିଦେମା, ତାକି ସେଟା ଜଏଣ୍ଟ ହେଇଯିବା ଆଉ ଆମର ଷ୍ଟଫିଂ ବି ବିଲକୁଲ ବି ବାହାରକେ ନି ଆସେ। ତ ଉପରେ ଟିକେ ମୁଇଁ ତେଲ ଗ୍ରୀସ୍ କରିଦଉଛେଁ, ଭଲ ଭାବେ ଘସି ଦେଇଛେଁ ଆଉ ତାକେ ଦୁହି ପଟଟା ଭଲ ଭାବେ ସେକିଦେବି। ଇ ପିଠାକେ ବନାଲା ବେଲେ ସବୁବେଲେ ଗ୍ୟାସର ଆଞ୍ଚଟାକେ ଆପଣ ଲୋରେ ରଖିଥିବେ, ଲୋ ଆଞ୍ଚରେ ହିଁ ଇ ପିଠାକେ ଆପଣ ବନାବେ। ତ ଇନେ ଦେଖିପାରୁଥିବେ, ଇ ପିଠାର ବି କଲର ବହୁତ ବଢ଼ିଆ ଆସିଛେ, ଉପରଟା କ୍ରିସ୍ପି ହେଇଯାଇଛେ। ତ ମୁଇଁ ତାକେ ବାହାର କରିଦେବି ଗୋଟେ ପ୍ଲେଟରେ, ଇଟା ଭଲ ଭାବେ ସିଝି ଗଲାନ। ଇ ପିଠାକେ ଆପଣ ଚାହିଁବେ ବେଲେ ବି ଅଟାରେ ବି ଆପଣ ବନେଇ ପାରବେ। ଅଟାରେ ଯଦି ବନାବେ, ଇ ପିଠା ଆମର ବହୁତ ବଢ଼ିଆ ହେଲ୍ଦି ପିଠାଟେ ତିଆରି ହେବା, କାଏଁଯେ କି ଆମର ଇ ପିଠାରେ ବେଶୀ ତେଲ ବି ନି ଲାଗେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ପିଠା ବନେଇକରି ରେଡି କରିଦେଇଛେ ଆଉ କେତେ ଡେଲିସିୟସ୍ ଲାଗୁଛେ ଆପଣ ଦେଖିପାରୁଥିବେ। ଇ ପିଠାକେ ଆପଣ କେନ୍ସି ବି ଚଟନି ସାଙ୍ଗେ ଖାଇ ପାରବେ ୟା ତ ଆପଣ ସସ୍ ସାଙ୍ଗେ ଖାଇ ପାରବେ। ମୁଇଁ ଇନେ ସସ୍ ସାଙ୍ଗେ ସର୍ଭ କରିଦେଇଛେ। ଏବେ ମୁଇଁ ଆପଣକେ ଦେଖଉଛେ ଗୋଟେ ପିଠାକେ ଖଣ୍ଡ କରି କରି। ଆପଣ ଇନେ ଦେଖିପାରୁଥିବେ, ଆମର ପୁର ବା ଷ୍ଟଫିଂ ଆମର କେତେ ସୁନ୍ଦର ଲାଗୁଛେ, ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି। ଯଦି ଆପଣକେ ନନଭେଜ ପସନ୍ଦ ନିନ, ତ ଆପଣ ଇ ରେସିପିକେ ଆପଣ ଜରୁର ଥରେ ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ବା। ତ ଇନେ ଆପଣ ଦେଖିପାରୁଥିବେ, ଆମର ରେସିପି ସରି ଯାଇଛେ। ଆଉ ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.